ଭାଇମାନେ, ମୁଇଁ ଏବେ ଆସିଛେ ଆମର ସମ୍ବଲପୁରର ପଲ୍ଲୀଶ୍ରୀ ମେଳା 2023ର। କାଲିନୁ ଏଇଟା ଷ୍ଟାର୍ଟ ହେଲାନ, ଆଜି ସେକେଣ୍ଡ ଡେ ହେ। ତ ଇନକେ କାଣା କାଣା ଆସିଛେ, କେତେ ଜିନିଷ ଆସିଛେ, ଏ ବିଷୟରେ ଆମେ ଭିଡିଓଟା ଦେଖମା। ସବୁ ତ ଟୋଟାଲ ବହୁତ ବଡ଼ ଷ୍ଟଲ୍ ଅଛି, ମାନେ ବହୁତ ବେଶୀ ଷ୍ଟଲ୍ ବି ପଡ଼ିଛେ ଏଇ ବର୍ଷ। ଆଉ ସାଂସ୍କୃତିକ କାର୍ଯ୍ୟକ୍ରମ ବି ଚାଲିଛେ ଏବେ, ହେଥିଲାଗି ସାଉଣ୍ଡ ବାଜୁଛେ। ତ ଆପଣମାନେ ଯେବେ ବି ଆସବେ ଦେଖବେ, ମୁଇଁ କେତେଟା ଜିନିଷ ଦେଖେଇ ଦେଇଛେ, ଯେନ୍ଟା ଆପଣଙ୍କୁ ପସନ୍ଦ ହେ ସେଟା ଦେଖୁନ୍, ଆଉ ଯଦି ଯେନ୍ଟା ପସନ୍ଦ ଲାଗବା ଆପଣମାନେ ଇନକେ ଆସିକି କିଣିକି ବି ନେଇ ପାରବେ। ତ ଚାଲୁନ୍, ଭିଡିଓକେ ପୁରା ଦେଖମା ଆଉ ଭିଡିଓ ବିଷୟରେ ଜାଣମା। ଏଟା କାଣା ହେ ଗୋ? କ୍ୟାଣ୍ଡେଲ କପ୍ ସହିତ ଦଉଛ? କେତେ ଟଙ୍କା ଏଇଟା? 8 ଘଣ୍ଟା ପୁରା କଣ୍ଟିନ୍ୟୁ ଜାଲୁଛେ, 8 ଘଣ୍ଟା ଜାଲୁଛେ। ପରଫ୍ୟୁମ ବାଲା ଏଇଟା? ବୋଲେ ଏଟା କେନ୍ ସେଣ୍ଟ ହେବା? ଏଟା ଅଛେ, ଏଟା ଜସ୍ମିନ ନାଇଁ। ଏଟା ଅଛେ ଲୋଟସ୍। ଲୋଟସ୍ ବାଲା। ହଁ, ଏଟା ଅଛି ଲେଭେଣ୍ଡର। ଏଇ ହ୍ୱାଇଟ ଏଟା ଜସ୍ମିନ। ଏଟା ଲେଭେଣ୍ଡର, ଏଟା ଲୋଟସ୍। ହଁ, ଏଟା ରୋଜ। ଏଟା ରୋଜ। ଏଟା ରୋଜ, ଏଟା ଜସ୍ମିନ। ଜସ୍ମିନ। ଆଚ୍ଛା, ଏଟା ତମେ ନିଜେ ବନଉଛ ଏଟା ମାନେ? ହଁ। କୋଉଥିରେ କୋଉ ସେଣ୍ଟ ଦେଇଛୁ ନା? ଏଟା 80 ଟଙ୍କା ପଡୁଛେ ଗୁଟେକେ। ବୋଲେ କ୍ୟାଣ୍ଡେଲ ସରିଗଲା, ଆମେ କେନ୍ତା କରମୁ ଗ୍ଲାସ ଥି? ଚା ପିଇବୁ। ଚା ପିଇବୁ। ଇ କପ୍ ଯେନ୍ ରଖିଛ, ଏଥି କାଣା ଚା ପିଇବାର ଲାଗି? ଯେ ଇ କଲର ଗୁଡାକ ଛାଡି ନାଇଁ ଯାଏ? ନାଇଁ ଛାଡେ, ଏଟା ପଲିସ ମରା ହେଇଛି ନା। ଏଟା ତ କଲର ଛାଡି ଯିବା ପାନି ଥି ଧୁଇ ଦେଲେ। ନାଇଁ ଛାଡେ। ନାଇଁ ଛାଡେ? କେତେ ଟଙ୍କା ଏଇ ଦୀପଟା, ଏଇଟା କପଟା? ଏଟା ସେଟ୍ 200। ହେଁ? ସେଟ୍ 200। ସେଟ୍ 200 ଟଙ୍କା? ହଁ। ମାନେ ଛଅଟାକେ 200 ଟଙ୍କା। ଇନୁ ଦେଖୁନ୍ ଭାଇମାନେ, ପଲ୍ଲୀଶ୍ରୀ ମେଳାରେ କଦଳୀ ଖାତି ଇନୁ ରଖା ହେଇଛେ। ଆଉ ଗୁଟେ ବଢିଆ ଜିନିଷ, ଇନୁ ଯେତ୍କି ବି ଡିଜାଇନ ଫୁଲ ଫୁଲା ସବୁ କରା ହେଇଛେ, ଇ ସବୁ ହଉଛେ ପନିପରିବାରେ କରା ହେଇଛେ। ଏଟା ଦେଖୁନ୍, ସବୁ ମାଖନ ହେ, ଏଟା ଲାଉ ହେ, ଏଟା ଅମୃତଭଣ୍ଡା ହେ, ଏନ୍ତେ କରି ବହୁତ ବଢିଆ ବଢିଆ ଜିନିଷ ବନା ହେଇଛେ। ଫୁଲରେ ଲର୍ଡ ଗଣେଶକୁ କରା ହେଇଛେ, କାଫି ସୁନ୍ଦର, ବହୁତ ବଢିଆ ହେଇଛେ। ଇନକେ ଆସିକି ବି ଆପଣମାନେ ଦେଖିବେ, ବୁଝବେ। ଆଉ ଇନୁ ଛତି ଦେଖୁନ୍ କେନ୍ତା ଚାଷ କରା ହେଇଛେ। ଆଉ ଯଦି ଆପଣମାନେ ଚାହିଁବେ, ଇନକେ ଆସିକିରି ଦେଖିପାରବେ, ବୁଝିପାରବେ, ଆଉ ସେଇ ହିସାବେ ଚାଷ ବି କରିପାରବେ। ଇନୁ ଭାଇମାନେ, ମାଟିର ଏଟା ହଉଛେ ଆମର ପ୍ରେସର କୁକର ବି ଆଇଛେ, ଆଉ ତାର ପ୍ରାଇସଟା ମୁଇଁ ଆପଣଙ୍କୁ ବୁଝିକିରି ଏବେ ବତଉଛେ। ଏଟା ଦେଖୁନ୍, ପ୍ରେସର କୁକର ଅଛେ, ଏଟା ସୋଜ ଗୁଟେ ଅଛେ, ହାଣ୍ଡି ଟାଇପର କଭର ବି ଦିଆ ହେଇଛେ ଏଥିରେ। ଆଉ ଏଟା ଅଛେ ଆମର କଡ଼େଇ, ମାଟିର ପାତ୍ର ପାଖେ ଛୋଟିଆ ଛୋଟିଆ କଳସ ବି ଅଛେ, ଗ୍ଲାସ ମାନେ ବି ଏଦେ ଅଛେ। ଆଚ୍ଛା, ଏଇ ପ୍ରେସର କୁକରଟା କେତେ ଟଙ୍କା ଏଇଟା? ପ୍ରେସର କୁକର 200। ଆଉ ଏଇ କଡ଼େଇ? 100 ଟଙ୍କା। ବୋଲେ ଏଟା ଭାଙ୍ଗି ଯିବ ବୋଲେ? ଆଉ ଏଇଟା କାଣା କହେସନ୍? ହାଁ? କଲମ। ପଲମ। ପଲମଟା କେତେ ଟଙ୍କା ଏଟା? ଆଚ୍ଛା, କ୍ଷୀର ଫିର ଗରମ କରବାର। ଆଚ୍ଛା, ଏଇ ମାଟିଟା ଏଇଟା ଗ୍ୟାସରେ ଆମେ ଯଦି ଗରମ କଲା ତ କାଫି ସମୟ, ବହୁତ ସମୟ ଲାଗବା। ହାଁ? ଆଗ ଜମାନାରେ ନା ମାଟିର ଆସୁଥିଲା କାଁ କଡ଼େଇ ମାନେ? ଆଗ ଏଇରାକରେ ଇଏ। ଆଉ ଏଇ ମାଟିର ଗ୍ଲାସ ମାନେ କେତେ ଟଙ୍କା? ଇଟା କେନ୍ଥିରେ ବନିଛେ ଆଜ୍ଞା? ହାଁ? କାଠଟେ? ଆରେ ଭାଇ, ଇଟା ତ ମାନେ ଯୁଡ଼ାଟା 50,000 କାଠର। ଆଉ ଇ ଲର୍ଡ ଗଣେଶଟା, ଇଟା ବି କାଠର ବନା ହେଇଛେ। ଇଟା କେତେ ଟଙ୍କା? 15,000। ତ ଭାଇମାନେ, ଆପଣମାନେ ଦେଖିଲେ, ଏନୁ କାଠର ବି ଆସୁଛେ, ଲର୍ଡ ଗଣେଶ ଆଉ ହାତୀ ଯୋଡ଼େ ବି ଅଛେ, ତାର ପ୍ରାଇସ୍ ଯେନ୍ଟା କି ମୁଇଁ ଆପଣଙ୍କୁ ଦେଖାଲି। ଏନୁ ଭାଇମାନେ, ସୋଫାର ସେଟ୍ ବି ଆଇଛେ, ଯେନ୍ଟା କି ଟୋଟାଲି ବେତର ଆଏ। ବାକି ମୁଇଁ ଆପଣଙ୍କୁ ଦୁକାନଦାରକେ ଟିକେ ବୁଝିକରି କହୁଛେ କେତେ କାଣା ପ୍ରାଇସ୍ ରହୁଛେ। ଆଜ୍ଞା, ଇ ବେତର ସବୁ ଆପଣଙ୍କଟା ଆଜ୍ଞା? କେତେ କାଣା ପ୍ରାଇସ୍ ରହୁଛେ? 27,000 ପଡୁଛେ ଆଜ୍ଞା, ସେଟ୍ 25,000। କାଣା ଗୁଟେକେ 27,000 କି ସେଟ୍ ପଡବା? ମାନେ ଲମ୍ବାଟା ଦୁଇଟା ଶିବ ଟିପୟ ବି ଆସୁଛେ କି ନାଇଁ? ଟିପୟ ସାଙ୍ଗେ 27,000 ଟଙ୍କା। ଆଉ ଏନ୍ତା ସିମ୍ପଲ ଚେୟାର ଗୁଟେ ଯଦି ମୁଇଁ ଘିନମି ବେଲେ? ସେଟା ତାର ମଡେଲ ନେଇକରି ଆଜ୍ଞା ରେଟ୍। ଇନୁ ଯେନ୍ ସିମ୍ପଲ ଚେୟାରଟା ଅଛେ ଏଇଟା ଘିନମି ବେଲେ? ଏଇଟା 3500 ଟଙ୍କା। 3500 ଟଙ୍କା। ଏଟା ସବୁ ବାଉଁଶରେ ତିଆରି ହେଇଛେ? ଆଜ୍ଞା। ତୁଇ ତିଆରିଛୁ ଏଟା? ହାଁ? ଆଜ୍ଞା। ତମ ଗ୍ରୁପ ତିଆରିଛ? ତମେ ତିଆରିଛ କାଏଁ? ତମ ଗ୍ରୁପର ନାଁ କାଣା? ସାଇ ବମ୍ବୁ producer group. କେତେ ଲେଖା ଇ ସିପ୍‌ଟା, କେତେ ଟଙ୍କା? ହାଁ? 220 ଲେଖା ବି ହେଇଛେ। ତମେ ନିଜେ ତିଆରୁଛ ଏଟାକେ? ଆଜ୍ଞା। ଓକେ। ମୁଁ MCM ଅଛି ଇଏରେ। ହାଁ, ହାଁ? ବ୍ୟାମ୍ବୋ କ୍ରାଫ୍ଟରେ ମୁଁ MCM ଅଛି। CM ଅଛ? MCM। MCM ଅଛ। ଆଚ୍ଛା। ଆଉ ଏଇ ଘରଟା? ରୁମ୍ ଡେକୋରେଟ କରବାର୍ ଲାଗି। ଇଟା ଘରଟା କେତେ ଟଙ୍କା? ଏଟା 350। 350 ଟଙ୍କା। ଏଟା ଲ୍ୟାମ୍ପ? ନାଇଁ, ଲ୍ୟାମ୍ପ ନାଇଁ, ଏଟା flower pot. Flower pot. Flower veg. ଆଚ୍ଛା, ଏଟା 700 ଟଙ୍କା। ଇଟା କାଣା ଏ? ଏଟା ଅଏଲ ପାମ୍ ଆଜ୍ଞା, ପାମ୍ ଅଏଲ ଯେନ୍ଟା ଫଲ୍ ଅଛି ନା। ଅଏଲ ପାମ୍ ବୋଇଲେ ଏଟା ତାଳ ଏ? ହଁ, ପାମ୍ ଅଏଲ। ଏଟା ବଡ଼ ଫଲଟା ଆଜ୍ଞା, ଏଟା ପାଚିଲାଟା। ଓକେ। ଏଟା ତାର ମାନେ ଛୋଟ ଛୋଟ ତାଳ ଏ, ଏଟା ପାଚି ଯାଇଛେ। ଏଟା ପାଚି ଯାଇଛେ ଆଜ୍ଞା। ଏଟା ଆମର ଓଡ଼ିଶାରେ ଏନ୍ତା ହଉଛେ କି ବାହାରୁ ଆସୁଛେ ଏଟା? ନାଇଁ, ଓଡ଼ିଶାରେ ହଉଛେ। ତ ତାଳ ତ ବହୁତ ବଡ଼ ହେଲେ ପାଚସି କାଇଁକି? ହଁ, ନାଇଁ, ଏଇଟା ଯୋଉ ପାମ୍ ଅଏଲ ତେଲ ଲାଗି ଏ ଗଛ। ଓ, ଏଟା ଚାଷ ହଉଛେ, ଛୋଟ ଛୋଟ ଗଛ ହଉଛେ। 8 ଫୁଟ ଭିତରେ ରହିବ ଗଛ। ଓକେ। ଇଥିରୁ ତାହେଲେ ତେଲ ବାହାରୁଛେ? ତେଲ ବାହାରୁଛେ। ମାନେ ଫ୍ୟାକ୍ଟ୍ରି ତାର ଅଛି ଅଲଗା। ଯେ ଆପଣ ଇନ ରଖବାର ମାନେ କାଣା ଏଇଟା? ଏଇଟା ଆମର ପ୍ରମୋଟ କରାହଉଛି ଏବେ ତ। ଏବେ ତମେ ଚାଷବାସ କର ବୋଲିକି ୟା ଉପରେ। ଓକେ। ଏ ସବୁ ବତା ହେଇଛେ କେନ୍ତେ ତମେ ଚାଷବାସ କରବ ବୋଲିକିରି। ବୋଇଲେ ସପୋଜ କେନ୍ ମାଟିରେ କେନ୍ ଗଛ ଲଗାବ, କାଣା, ଏ ସବୁ ବତା ହେଇଛେ। ଏଥିରେ କାଣା ହେଇପାରବା? ଏଟା ଆଜି ତ ରୁଟି, ଚକେଲ। ରୁଟି ଦି ଖାଲ ଟିକେ କେନ୍ତା ବାଚ୍ ସମାନ ଦରକାର ନା? ନାଇଁ, ଆଜି ତ ଖାଲ ଆଉ କେତେ ରେ? ହଁ, ଚକୁଳି ହେଇପାରବା ଏଥିରେ। କେତେ ଟଙ୍କା ଏଇଟା? ରୁଟି ନାଇଁ। କେତେ ଟଙ୍କା? 100 ଟଙ୍କା ଲେଖା। 100 ଟଙ୍କା। ଆଚ୍ଛା ଭାଇମାନେ, ଇନ ଆମ ପଲିଶ୍ରୀ ମେଳାରେ ଏଇଥର ଯେନ୍ ଆସିଛେ, ଇନ ଗୁଟେ ବଢ଼ିଆ ଜିନିଷ ଆପଣମାନେ ଶିଖିପାରବେ, ଯେମାନେ ଗଛ ଲଗାସନ୍ କି ନେଚର ପ୍ରତି ତାକର ବେଶୀ ଇଣ୍ଟରେଷ୍ଟ ଅଛେ। ଇନ ଦେଖୁନ୍, ସବୁ ଜିନିଷ ବନା ହେଇଛେ, କେନ୍ ଜିନିଷ କେନ୍ତା ଚାଷ କରବେ, କେନ୍ତା ଚାରା ଏ, ସବୁ ଇନୁ ଜିନିଷ ବତା ହେଇଛେ। ଆଉ ଦେଖୁନ୍, ସେ ସାମନାରେ ପାଇପରେ କେନ୍ତା ଗଛ ମାନେ ଲଗା ହେଇଛେ। ଏସବୁ ଫୁଲ ଗଛ ବଗେରା ଇନୁ ସବୁ। ସାଉଣ୍ଡ ମୋର ପଛ ଆଡୁ କାଫି ଆସୁଛେ, ଆପଣଙ୍କୁ ଶୁଭୁଥିବା ୟା ନାଇଁ ଶୁଭୁଥିବା ମୋର କଥା, ବାକି ଇନୁ ଆସିକି ଆପଣ ଭଲସେ ବୁଝିପାରବେ। ଆଉ ସେନୁ ଲେଖା ବି ଦେଖେଇଛେ, ଲୋ କଷ୍ଟ ଅନିଅନ ଷ୍ଟୋରେଜ ବୋଲି। ପିଆଜ କେନ୍ତେ କରି ଆପଣମାନେ ଷ୍ଟୋର କରିପାରବେ, ଇନୁ ଦେଖୁନ୍ ଲେଖା ହେଇଛେ। ଇନୁ ପିଆଜ କେନ୍ତେ କି ଷ୍ଟୋର ହେଇପାରବା, କାଣା ହେଇପାରବା, ଏଣ୍ଟାୟାର ଜିନିଷ ଇନୁ ତାଙ୍କୁ ବତାଇ ଦିଆ ହେଇଛେ। ଭାଡ଼ି କରା ହେଇଛେ, ପିଆଜ ମାନେ ରଖା ହେଇଛେ, ସବୁ ଜିନିଷ ବତେଇ ଦିଆ ହେଇଛେ। ଫୁଲ ଗଛ ଚାରା, ଇନକେ ଆସିକି ସବୁ ଜିନିଷ ବୁଝି ପାରବେ। ତ ଯେନ୍ତା କି ଦେଖଲେ ଭାଇମାନେ, କାଫି ଗୁଡ଼େ ଜିନିଷ ଇନକେ ଆସିଛେ, ହାତ ତିଆରି ଜିନିଷ ମାନେ। ତ କାଫି ବଢ଼ିଆ ଆଉ ସୁଲଭ ରେଟ୍ରେ ବି ଅଛେ, ବେଶୀ ରେଟ୍ ତ ମତେ ନାଇଁ ଲାଗଲା, ଜେନୁଇନ୍ ରେଟ୍ ମାନେ ବି ଅଛେ। ଆଉ ଆପଣମାନେ ଏବେ ଯେନ୍ତା ଦେଖୁଛନ୍, ଇଟା ବାଉଁଶ, ଆମେ ଯେନ୍ ଝାଡ଼ୁ ଯେନ୍ କରସୁଁ, ସେଇ ଜିନିଷରେ ଇଟା ବନିଛେ। ଆଉ ଏନ୍ତେ କାଫି ବଢ଼ିଆ ବଢ଼ିଆ ଜିନିଷ ମାନେ, ହୋମ୍ ଡେକୋରେଟେଡ୍ ଜିନିଷ, କାଫି ଗୁଡ଼େ ଜିନିଷ ଆସିଛେ। ତ ଆପଣମାନେ ବହୁତ ଜିନିଷ ଦେଖିପାରବେ। ଏଟା କାଏଁ କାଏଁ ତେଲ ସବୁ ରଖିଛ? ନିମ, କରଞ୍ଜ, ଜଡ଼ା, ରାଶି, କୁସୁମ। ହାଁ, ହାଁ? ନିମ, କରଞ୍ଜ, ଜଡ଼ା, ରାଶି, କୁସୁମ। ଓ, ଅଲଗା ଅଲଗା ସବୁ ତେଲ ରଖିଛ? ଆଜ୍ଞା। କୁସୁମ ତେଲ? ଆଜ୍ଞା। କୁସୁମ ତେଲ ଏଟା କୋଉ କାମରେ ଲାଗେ? ଥଣ୍ଡା ପାଇଁ। ଥଣ୍ଡା? ଆଜ୍ଞା। ହାତ ଗୋଡ଼ ଲଗେଇଦେଲେ ଆଉ ପେନ୍ ହବନି। ରାଶି ତେଲ। ଆଉ ତ କେତେ ଦିନର ସେ ଡବା ରଖିଛ ତ ପୁରୁଣା ହେଇଗଲାଣି, ଗୋଟେ ସଫା ଡବା ରଖନ୍ତ ନା ଆଉ। ନା, ଲୋକ ତ ନୂଆ ଜିନିଷ ଦେଖିଲେ ଏଇଟା ଏମିତି ରଖିଦେଲେ ମଇଳା ତ ଦିଶୁଛି ଡବାଟା, ନାଇଁ କି? ଚେଞ୍ଜ କରିଦବ, ହଁ? ଏସବୁ ଖଜୁରୀ ପତ୍ରରେ ବନେଇଛ? ଆଜ୍ଞା। ତମେ ନିଜେ ବନେଇଛ କି? କେତେ ଟଙ୍କା ଏଇ ବକ୍ସଟା? ଏଇଟା 250 ଟଙ୍କା। ଏଇଟା କୋଉ କାମରେ ଲାଗବ? ଏଇଟା ମାଣ, ସେଟା ଏଇ ଚାଉଳ ହେକା ମାପିକି ରୋଷେଇ କରାଯାଏ, ପୂଜା ବି କରାଯାଏ। ଆଚ୍ଛା, ଏଟା ମାଣ। ଆଜ୍ଞା। ମାଣଟା କେତେ ଟଙ୍କା? 150। 150 ଟଙ୍କା। ଅଦର ସାଇଡ୍‌ରେ ଆମେ ଯଦି ଦେଖମା, ଇନୁ ପାପଡ଼ ବି ବହୁତ ପ୍ରକାର ଇନୁ ଆସିଛେ, ଚଣା, ପାସ୍ତା, ପାପଡ଼ ମାନେ ବି ବହୁତଟେ ଅଛେ। ତ ଏନ୍ତା ବହୁତଟେ ଜିନିଷ୍ ଇନୁ ଆମର ପଡ଼ିଛେ ପଲ୍ଲୀଶ୍ରୀ ମେଳାରେ। ଆଉ ସବୁ ବର୍ଷ ଲେଖେ ଇ ବର୍ଷ ବି ତ ପଲ୍ଲୀଶ୍ରୀ ମେଳା ବହୁତ ସୁନ୍ଦର ହିସାବେ ଆଇଛେ। ହାଲାକି ଆଜି ଫାର୍ଷ୍ଟ ଡେ, ଆପଣମାନେ ଯେନ୍ତା ଦେଖିପାରୁଛନ୍ ଯେ ହେତ୍କି ଲୋକ ନାଇଁ ଆସି, ବାକି ଏଟା 17 ତାରିଖ ତକ୍ ପଡ଼ବା, 17 ଡିସେମ୍ବର ତକ୍। ଆପଣମାନେ ଯେବେ ବି ଆପଣଙ୍କ ଟାଇମ୍ ହେବା, ସନ୍ଧ୍ୟାରେ ଥରେ ଆସୁନ୍।